ନମସ୍କାର। ଆମର ଚାଷୀ ଭାଇ ମାନେ ପିଏମ କିଷାନ ଯୋଜନାର 2000 ଟଙ୍କା 19 ତାରିଖ ସନ୍ଧ୍ୟା 2 ବଜେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆପଣ ମାନଙ୍କର ଖାତାରେ କ୍ରେଡିଟ କରବାକେ ଯାଉଛନ୍। ଯେନ୍ଟା କି ଦେଖୁନ୍, ଆପଣ ମାନେ ଏଇଥର ପିଏମ କିଷାନର ଯୋଜନାର କେତେ ଟଙ୍କା ଆଉ କେତେ ନମ୍ବର ଇନଷ୍ଟଲମେଣ୍ଟ ଆପଣଙ୍କର ଖାତାରେ ରିସିଭ ହେବା, ଆପଣ ମାନେ କେନ୍ତାରେ ଜାନବେ? ଜାନବା ଲାଗି ହେଲେ ସର୍ବପ୍ରଥମେ ଆପଣଙ୍କର ମୋବାଇଲ କ୍ରୋମ ବ୍ରାଉଜରକେ ଆସିକି ସର୍ଚ୍ଚ କରବେ ପିଏମ କିଷାନ। ପିଏମ କିଷାନ ଲେଖି ସର୍ଚ୍ଚ କଲା ପରେ ଦେଖୁନ୍, ପିଏମ କିଷାନ ତାର ୱେବସାଇଟ ପ୍ରକାର ଓପନ ହେଇଯିବା। ନି ହେଲେ ଆମର ଭିଡିଓର ଡିସ୍କ୍ରିପସନ ବକ୍ସରେ ଆମେ ଦେଇଦେମୁ ତାର ଲିଙ୍କଟା। ସେନେ ଯାଇକରି ଆପଣ କ୍ଲିକ କଲେ ହୋମ ପୋର୍ଟାଲ ଡ୍ୟାସବୋର୍ଡକେ ଆସିଯିବେ। ଆସଲା ପରେ ଆପଣ ପିଏମ କିଷାନ ବିଷୟବସ୍ତୁରେ ସବୁ କିଛି ଜାଣି ପାରବେ। ଚାଲୁନ୍, କେନ୍ତା ଜାନବେ, ସେଥିର୍ ଲାଗି ଦେଖୁନ୍, ଇ ପ୍ରକାର ଗୁଟେ ପପଅପ୍ ଆଏବା। ଆପଣ ପପଅପ୍‌ରେ ଦେଖିପାରବେ, "अन्नदाता की मेहनत, देश की गौरव, पीएम किसान सम्मान निधि की 21वीं किस्त के तहत लगभग 9 करोड़ किसानों के लगभग 18,000 करोड़ रुपये की सम्मान राशि के हस्तांतरण 19 नवंबर 2025 ଅଛି। क्यूआर कोड स्कैन करें और कार्यक्रम दोपहर 2 बजे लाइव देखें।" ଯେନ୍ଟା କି ଯେନ୍ ମାନେ ଲାଇଭ ଦେଖବାର୍ ଲାଗି କ୍ୟୁଆର କୋଡକେ ସ୍କାନ କରି ସେମାନେ ମୋବାଇଲରେ ସେଭ୍ କରିଥିଲେ, ସ୍କାନ କରିଥିଲେ, ସେମାନେ ଲାଇଭ ଦେଖିପାରବେ। ତ ଦେଖୁନ୍, ଏନେ ସାଫ ସାଫ ଲେଖା ହେଇଛେ, ଗଲା 20 ନମ୍ବର ଇନଷ୍ଟଲମେଣ୍ଟ ଯେତେବେଲେ ପ୍ରଧାନମନ୍ତ୍ରୀ ଦେଇଥିଲେ, 9 କରୋଡ଼ 70 ଲକ୍ଷ ଲୋକ ଚାଷୀ ଟଙ୍କାଟା ଲାଭ ପାଇଥିଲେ। ହେଲେ ଏଥର 70 ଲକ୍ଷ ଲୋକ ପୁରା କଟି ଯାଇଛନ୍। ସେମାନେ 9 କରୋଡ଼ ଲୋକ ହିଁ ଏଥର ଟଙ୍କା ପାଇବେ 2000 ଲେଖା। 18,000 ଟଙ୍କା ଏଥର ସର୍ବମୋଟ ଆମର ଚାଷୀ ଭାଇ ମାନକେ ଯେନ୍ଟା କି ହସ୍ତାନ୍ତର କରବେ। ତଲକେ ଟିକେ ଆସଲା ପରେ ଦେଖିନେବେ, ଠିକ ଦେଖିନେଲା ପରେ ତଲକେ ଦେଖୁନ୍, ସାଇଡକେ ଲେଖା ହେଇଛେ ଗୁଟେ ପପଅପ୍, ଇ ପପଅପ୍‌କେ କାଟିଦେବେ, ପପଅପ୍‌କେ କାଟିଦେବେ, ଫେଲ୍ ଚିହ୍ନ କାଟିଦେବେ। କାଟିଦେଲା ପରେ ତଲକେ ଦେଖୁନ୍ ଆସବା, ଆସଲା ଇ ପ୍ରକାର ଓପନ ହେବା, ଦେଖିନେବେ। ତଲକେ ଟିକେ ଧୀରେ ଧୀରେ ସ୍କ୍ରୋଲ କଲା ପରେ ଏନେ ଗୁଟେ ଅପସନ ଅଛେ, ଦେଖୁନ୍, ଦେଖୁନ୍, ଜୁମ୍ କରିଦଉଛେ, ନୋ your status. ଧ୍ୟାନ ଦେବେ, ନୋ your status ଉପରେ କ୍ଲିକ କରବେ। ଯେତେବେଲେ ନୋ your status ଉପରେ କ୍ଲିକ କଲା ପରେ ଦେଖୁନ୍, ଇ ପ୍ରକାର ତାର ଇଣ୍ଟରଫେସଟା ଓପନ ହେବା। ସର୍ବପ୍ରଥମେ ଏଣ୍ଟର ରେଜିଷ୍ଟ୍ରେସନ ନମ୍ବର, ଚାଷୀଙ୍କର ପିଏମ କିଷାନ ରେଜିଷ୍ଟ୍ରେସନ ନମ୍ବର ପହଲା ଇ ବକ୍ସ ଭିତରେ ଫିଲ୍ ଅପ୍ କରବେ। ତାପରେ କ୍ୟାପଚା କୋଡ ଯେନ୍ ପ୍ରକାର ଅଛେ, ଇ ବକ୍ସ ଭିତରେ କ୍ୟାପଚା କୋଡ ଦେଇକରି ଗେଟ୍ ଓଟିପି ଦେଲା ପରେ ଯେନ୍ଟା କି ଚାଷୀଙ୍କର ଇନଫରମେସନଟା ଓପନ ହେଇଯିବା। ତ ମୁଇଁ ଗଲା ଭିଡିଓରେ ବି ବତେଇ ସାରିଛେ, କେନ୍ତା କରି ଯେନ୍ ମୋ ଚାଷୀ ଭାଇ ମାନଙ୍କର ପାଖେ ଯଦି ବି ସେମାନଙ୍କର ପିଏମ କିଷାନ ରେଜିଷ୍ଟ୍ରେସନ ନମ୍ବର ନି ନା ବୋଇଲେ ଆଧାର ନମ୍ବର ଦେଇକରି ପିଏମ କିଷାନ ରେଜିଷ୍ଟ୍ରେସନ ନମ୍ବର କେନ୍ତା କରି ବାହାର କରସନ୍, ମୁଇଁ ବତେଇ ଦେଇ ସାରିଛେ। ଦେଖୁନ୍, ଗେଟ୍ ଓଟିପି କଲା ପରେ ଆପଣଙ୍କର ମୋବାଇଲର ଯେନ୍ ମୋବାଇଲ ନମ୍ବର ଲିଙ୍କ ଅଛେ ପିଏମ କିଷାନ ଯୋଜନାରେ, ସେଥିରେ ଗୁଟେ ଓଟିପି, ଓଟିପି ଦେଲା ପରେ ପୁରା ଆପଣଙ୍କର ଇନଫରମେସନଟା ଓପନ ହେଇଯିବା। ଚାଲୁନ୍, ମୁଇଁ ଦେଇକରି ଆପଣଙ୍କୁ ଦେଖୁଛେ। ଓଟିପିଟା ଦେଲା ପରେ ଦେଖୁନ୍, ପର୍ସନାଲ ଇନଫରମେସନ ଓପନ ହେଲା ପରେ ମୁଇଁ ୟୁଟ୍ୟୁବର ଗାଇଡଲାଇନ ହିସାବେ ମୁଇଁ ବ୍ଲର କରିଦେଇଛେ, ଆପଣ କେନ୍ ଦେଖବାର। ଆପଣକେ ପିଏମ କିଷାନ ପାଇବାକ୍ ହେଲେ ଆପଣଙ୍କର ଯୋଗ୍ୟତା ମାନଦଣ୍ଡ ହଉଛେ ଏଲିଜିବଲ ଷ୍ଟାଟସଟା, ଯେନ୍ଟା ଦେଖିନୁନ୍, ଇ ଏଲିଜିବଲ ଷ୍ଟାଟସଟା ସବୁବେଲେ ଏଲିଜିବଲ ହିଁ ରହିବାର କଥା। ଏଲିଜିବଲ ଷ୍ଟାଟସରେ, ଇନଏଲିଜିବଲ ରହିଲେ ଅଯୋଗ୍ୟ ହେବେ। ଏଲିଜିବିଲିଟି ଠିକ୍ ଅଛେ ବୋଇଲେ ଆପଣ 100% ଟଙ୍କା ପାଇବେ। କେନ୍ କେନ୍ଟା ଠିକ୍ ଥିଲେ ଆପଣ 100% ଟଙ୍କା ପାଇବେ? ଦେଖୁନ୍, ପ୍ରଥମେ ହଉଛେ ଲ୍ୟାଣ୍ଡ ସିଡିଂ। ଲ୍ୟାଣ୍ଡ ସିଡିଂ ଯଦି ୟେସ୍ ଅଛେ ବୋଇଲେ ଆପଣଙ୍କର ଯେନ୍ଟା ଦେଖୁନ୍, ଆପଣଙ୍କର ଜମି ଯେତେବେଲେ କୃଷକ ଓଡ଼ିଶାରେ ପଞ୍ଜୀକରଣ କରବେ, ତାପରେ ଯେ ଲ୍ୟାଣ୍ଡ ସିଡିଂ ୟେସ୍ ହେବା, ନି ହେଲେ ୟେସ୍ କେବେ ନି ହେ। ଦେଖୁନ୍, ମୋର୍ ଗଲା ଭିଡିଓରେ ମୁଇଁ ଗଲା ଯେନ୍ 20 ନମ୍ବର ଇନଷ୍ଟଲମେଣ୍ଟ ଯେତେବେଲେ ଟଙ୍କା ମିଲିଥିଲା ପିଏମ କିଷାନର, ମତେ ଗୁଟେ ଚାଷୀ ଭାଇ ମତେ ହ୍ୱାଟ୍ସଆପ୍ କରିଥିଲେ, ସେମାନେ କହିଥିଲେ ଆମର ଲ୍ୟାଣ୍ଡ ସିଡିଂଟା ନୋ ଅଛେ, ଆମେ ଏଥର ଟଙ୍କା ନି ପାଇବାର୍, ଆଉ ଆମେ କେନ୍ତା କଲେ ଟଙ୍କା ପାଇବୁ ବୋଲି ମୁଇଁ କହିଥିଲି ସେମାନକେ, ଆପଣ କୃଷକ ଓଡ଼ିଶା ପଞ୍ଜୀକରଣ କରୁନ୍। କୃଷକ ଓଡ଼ିଶା ପଞ୍ଜୀକରଣ କଲା ପରେ ସେମାନେ ଅଟୋମେଟିକ ଇଏ ଯେନ୍ଟା ନୋ ଥିଲା ସେଟା ଅଟୋମେଟିକ ୟେସ୍ ହେଇଗଲା। ତାଙ୍କରଟା ଚାରଟା ଇନଷ୍ଟଲମେଣ୍ଟ ବାକି ଥିଲା, ଚାରଟା ଇନଷ୍ଟଲମେଣ୍ଟ ଡାଇରେକ୍ଟ ପୁରା ସେ ପେଣ୍ଡିଂ ଥିଲା, ସବୁ ଗୁଟେ ଥର ପଇସା ପାଇଗଲେ ସେମାନେ, ଯେନ୍ଟା କି 8000 ଟଙ୍କା ମିଲଲା। ଆପଣଙ୍କର ଯଦି ବି ପେଣ୍ଡିଂ ଥିବା ବୋଇଲେ ପାରେ କି ଯେନ୍ଟା କି ଚାର କିସ୍ତି, ପାଞ୍ଚ କିସ୍ତି ପାରେ କି ମିଲବା, ନି ହେଲେ ହେ 2000 ହିଁ ଆପଣ ପାଇବେ। ତାପରେ ଦେଖୁନ୍, ଆଧାର ବେସ୍ ବ୍ୟାଙ୍କ ଆକାଉଣ୍ଟ ସିଡିଂଟା ଯେନ୍ଟା ଲେଖା ହେଇଛେ, ଏଟା ମେନ୍ଟା ହଉଛେ ଡିବିଟି। ଯେନ୍ ଆକାଉଣ୍ଟକେ ଆପଣ ଡାଇରେକ୍ଟ ବେନିଫିଟ ଟ୍ରାନ୍ସଫର, ଡିବିଟି କରିଛନ୍, ସେ ଆକାଉଣ୍ଟରେ ହିଁ ଟଙ୍କା 2000 ଏକା ଆସବା, ଆଉ ନି ହେଲେ ଅନ୍ୟ ଖାତାକେ ନି ଯାଏ। ଆଉ ଗୁଟେ କଥା ମନେ ରଖ, ଯେନ୍ ଭାଇ ମାନେ ଇଣ୍ଡିଆନ ପୋଷ୍ଟ ପେମେଣ୍ଟ ବ୍ୟାଙ୍କ ଖାତା ଖୁଲିଛନ୍, ସେମାନେ ରନିଂ ଠିକ୍ କରବାର କଥା। ଡିପୋଜିଟ୍ କରିଥିବେ, ୱିଡ୍ରଲ୍ କରିଥିବେ, ସେମାନେ ଟଙ୍କାଟା ଯଦି ବି ଫ୍ରିଜ୍ ହେଇଯିବ ବୋଇଲେ ଆପଣଙ୍କର ଆକାଉଣ୍ଟକେ ଟଙ୍କାଟା ନି ଯାଏ, ଏଟା ଧ୍ୟାନ ଦେବେ। ତାପରେ ରହେଲା ଇ-କେୱାଇସି। ଇ-କେୱାଇସି ବି ଆପଣ ମାନେ ଟାଇମ୍ ଟାଇମ୍ ବର୍ଷକ ପରେ, ଗୁଟେ ବର୍ଷ ପରେ ଚେକ୍ କରିଥିବେ, ତାର ଅପଡେଟ୍ ହଉଥିସି। ଦେଖୁନ୍, ଆମର ଏ ଚାଷୀ ଭାଇଟା 9 ତାରିଖ 7 ମାସ 2025 ତାଙ୍କର ଇ-କେୱାଇସିଟା ଅପଡେଟ୍ କରୁଛନ୍। ଇ-କେୱାଇସିର ତାର ଅର୍ଥ ହଉଛେ, ଯେନ୍ଟା ଇ-କେୱାଇସିରେ ସେମାନେ ଜୀବିତ ଅଛନ୍ କି ମୃତ ବୋଲି ସେଟା ଗୁଟେ ପ୍ରମାଣ କିନି, ସେଥିର୍ ଲାଗି ଆପଣ ଗୁଟେ ବର୍ଷ ପରେ ଚେକ୍ କରିପାରବେ। ଇ-କେୱାଇସି ଟିକେ ଭେରିଫାଇ କରବାର୍ ଲାଗି ଆପଣ ମୋବାଇଲ ଧରଛନ୍, ଆପଣଙ୍କ ସବୁ କିଛି ନିଜେ ଶିଖି ପାରବେ। ଆମେ ଯେନ୍ଟା ବତଉଛୁଁ ଆପଣ ମାନେ, ଆମେ ଭିଡିଓ ପ୍ରଚାର କରୁଛୁଁ, ଆପଣ ମାନେ ଜାନବାର ଶିଖବାର୍ ଲାଗି ଆମେ ବନଉଛୁଁ। ଇ ପ୍ରକାର ଜାନି ପାରବେ। ତଲକେ ଟିକେ ଆସବେ, ଦେଖୁନ୍ ଲେଖା ଅଛି, "If you have already seeded, please click here." ଆପଣ ଯଦି କିଛି ଜାନବାର ଅଛି ବୋଇଲେ, ଆପଣଙ୍କର ବ୍ୟାଙ୍କ ଆକାଉଣ୍ଟ ଲିଙ୍କ ଅଛି, କାଣା ବିଷୟବସ୍ତୁ ଜାନବାର ହେଲେ ଏନେ କ୍ଲିକ୍ କରବେ। ତାପରେ ତଲକେ ଆସବେ, ଏନେ ଲେଖା ହେଇଛେ ଦେଖୁନ୍, ଏଲିଜିବିଲିଟି, ଯଦି ବି ଆପଣ ଏଲିଜିବିଲିଟି କ୍ରାଇଟେରିଆ ଠିକ୍ ଅଛେ ହେଲେ କିଛି ଅସୁବିଧା ନାଇନ। ଆପଣକେ ତଲକେ ଆସବେ, ଦେଖୁନ୍ ଲେଖା ହେଇଛେ ଲାଟେଷ୍ଟ ଇନଷ୍ଟଲମେଣ୍ଟ ଡିଟେଲ। ଆପଣଙ୍କର କ୍ଷେତ୍ରରେ ବି ଆପଣ 18 ନମ୍ବର ଥିବା ଶୋ କରୁଥିବା, 17 ନମ୍ବର ବି ଶୋ କରୁଥିବା, କିଛି ଯେ ଆମେ ଏଇଥର 21 ନମ୍ବର କିସ୍ତି ମିଲଛେ, ଆମକୁ 21 ନମ୍ବର କିସ୍ତି ନି ମିଲବା, ହେନ୍ତା କିଛି ନି ସେ। ଆପଣ ଯେନ୍ତା ଆବେଦନ କରଛନ୍ ସେ ସିରିଆଲ ନମ୍ବର ହିସାବେ ପେତେଲ୍ ଯିବେ। ଯେନ୍ ମାନେ ଆଗ କରଛନ୍ ସେମାନେ 21 ନମ୍ବର, ଇ ଚାଷୀ ଭାଇ ଦେଖୁନ୍ 20 ନମ୍ବର ଇନଷ୍ଟଲମେଣ୍ଟ ଇଥର ପାଇବେ। ହେଲେ 21 ନମ୍ବର ଇନଷ୍ଟଲମେଣ୍ଟ ଦେବାକେ ଯାଉଛନ୍ 19 ତାରିଖ, ହେଲେ 20 ନମ୍ବର ଇନଷ୍ଟଲମେଣ୍ଟ ଶୋ କରୁଛେ। ତ ଏଇଟା କିଛି ଭାବବାର ନିନ। ମେନ୍ ଜିନିଷ ହଉଛି ଏଟା ଆମର ଚାଷୀ ପ୍ରଶ୍ନ ଥିଲା, FTO process no ଅଛେ, ଆମେ ଏଥର ଟଙ୍କା ପାଇମୁ କି ନି? FTO process କାଲକେ ଯେନ୍ଟା କି 18 ତାରିଖ, ମଙ୍ଗଳବାର ଦିନ 18 ତାରିଖ ହଉଛେ, ଯେନ୍ଟା କି ଆପଣ 100% କାଲକେ FTO ହେଇଯିବା। FTO ଯଦି ବି ଗ୍ରୀନ୍ ଟିକ୍ ନି ହେଲେ ବି ଅଟୋମେଟିକ୍ ଟଙ୍କାଟା ଆପଣ ଖାତାକେ ପଲେଇ ଆଏସି, କିଛି ଭାବବାର ନିନ। ମୋରଟା ଚାର୍ ପାଞ୍ଚ ଥର ହେନ୍ତା ହେଇଛେ। FTO ଯଦି ଗ୍ରୀନ୍ ଟିକ୍ ନି ଥିଲେ ବି, FTO no ଥିଲେ ବି ପଇସା ପଲେଇ ଆଏସି। ମେନ୍ ଜିନିଷ ନେ ଦେଖବେ, ୱେଟିଂ ଫର୍ ଆପ୍ରୁଭାଲ ଷ୍ଟେଟ୍, ଯେନ୍ଟା କି ଇଟା ଆଜି ରାତି କିମ୍ବା ସନ୍ଧ୍ୟା ତକ୍ ଇଟା ଗ୍ରୀନ୍ ଟିକ୍ ହେଇଯିବା। ଇଟା ଆପଣ କିଛି ଟେନସନ୍ ନିନ, ଆପଣ ଟଙ୍କା ପାଇବେ। ଇନ ଦେଖୁନ୍ ଲେଖା ହେଇଛେ, ଠିକ୍ ଦେଖିନେବେ, ଆଧାର ସବୁ କିଛି ଠିକ୍ ନେବେ। ତାପରେ ଇନ କିଛି ଅପସନ୍ ନି ଥିବାର କଥା, ଠିକ୍ ଠିକ୍ ଥିଲେ ଆପଣ ଟଙ୍କା ପାଇବେ। ଇ ପ୍ରକାର ଆପଣମାନେ ବି ନିଜେ ନିଜର ମୋବାଇଲ ଚେକ୍ କରିଦେବେ, କିଛି ଇଟା ବଡ଼ କାମ ନାଇଁ ସେ। ଆମର ଭିଡିଓ ଯଦି ଆପଣମାନେ ପସନ୍ଦ ଆସେ, ଆମର ଭିଡିଓକେ ଲାଇକ୍, କମେଣ୍ଟ, ସେୟାର କରୁନ୍, ଆମର ଚ୍ୟାନେଲ ସବସ୍କ୍ରାଇବ କରୁନ୍। ଧନ୍ୟବାଦ, ନମସ୍କାର।